ର। ଫିକ୍ସ ରେଷ୍ଟୁରାଣ୍ଟ ତ? Fish, fish, fish. Fish. Butter slice, butter, cheese butter, ହଁ। ये तो पहले ये चीज़ है। एक ठो, ये पैकेट वाला है तो एक ठो लेंगे ना, हो जाएगा? डबल हो जाएगा। नहीं भी होता है ना। हाँ, वो लेंगे। लो। कहाँ है ब्लैक सॉल्ट? हाँ, ये नहीं है। वो ब्लैक सॉल्ट नहीं हो। यहाँ पे होगा, यहाँ पे होगा। गरम। Black pepper. हमको तो चाट मसाला लेना है, एक तो चाट मसाला। हाँ, हाँ, नहीं, वो नहीं, वो, हाँ, एवरेस्ट का अच्छा रहता है। उसके बाद ब्लैक सॉल्ट। नहीं, यहाँ पे मसाला, हमारे पास गोलकी पाउडर है ना? हाँ। यहाँ पे तो दिख नहीं रहा है सॉल्ट एरिया। ब्लैक सॉल्ट कहाँ है? ब्लैक सॉल्ट, ब्लैक सॉल्ट वहाँ पहुँच गया। Hi guys, good morning all of you. ଆଉ କେନ୍ତେ ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ ଆଉ ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ଥିବେ। ବହୁତ ଦିନ ପରେ ଆଜି ଗୋଟେ ଭିଡ଼ିଓ ଆସ୍ବା, ସେଟା ବି ଗୋଟେ ମଲ୍ର। ଆଉ ଆପଣମାନେ ଦେଖୁନ୍, ଆପଣମାନଙ୍କୁ ବହୁତ କାମର ଜିନିଷ୍ ଏ। ଏନ୍ତା ମଲ୍ ଗୁରା ବି ଦେଖିଥିବାର କଥା ଆଉ ଜାନିଥିବାର କଥା। ଆଉ ଏଟା ଝାରସୁଗୁଡ଼ାରେ କିନି ବର୍ଷେ ହେବା ଇ ମଲ୍ଟା ଖୋଲିଛେ। ଆଉ ଆପଣମାନେ ଦେଖିପାରୁଥିବେ, ସେକ୍ସନ୍ ବାଇ ସେକ୍ସନ୍ ସବୁ ଜିନିଷ୍ ଅଛେ। ହେଲା, ଆଉ ରେଟ୍ ବି ଇନେ ନା ଠିକ୍ ଠାକ୍ ଥିସି। ଯେତେବେଲେ ବଜାରର ରେଟ୍ ନା ଟମାଟର୍ 60 ଟଙ୍କା, 80 ଟଙ୍କା କିଲୋ ଥିସି, ଇନେ 40 ଟଙ୍କା, 50 ଟଙ୍କା ଥିସି। ମାନେ ବହୁତ ଜିନିଷ୍ର ରେଟ୍ ଇନେ କମ୍ ଥିସି ଆଉ ବହୁତ ବଢ଼ିଆ ଜିନିଷ୍ ଗୁରା ପାଇପାରବେ। ଆଉ ଯେନ୍ଟା ବି ଅଛେ କିନି ବ୍ରାଣ୍ଡେଡ୍ ଜିନିଷ୍ ମାନେ। ଆଉ ଫାର୍ଷ୍ଟ ଟାଇମ୍ ଆମର୍ ଓଡ଼ିଶାରେ ଆମେରିକା ଭଳିଆ ଗୋଟେ ମଲ୍ ଦେଖିପାରୁଥିବେ ଆପଣମାନେ। ଏଟା ଲିଫ୍ଟ ଏ, ଲିଫ୍ଟରେ ଯିମା ଆମେ ଉପରକେ। ତ ଏଇଟା ତଲେ ନେ ଆମେ ଯେନ୍ ଯେନ୍ଟା ନେବାର୍ କଥା ତଲର୍ ସେକ୍ସନରେ ତ ଆମେ ଧରି ପକାଲୁ। ଆଉ ଏଇଟା ଉପରର୍ ସେକ୍ସନ୍କେ ଲିଫ୍ଟରେ ଯିବାର୍କେ ବହୁତ ସୁବିଧା ଅଛେ। ବାକି ମଲ୍ ମାନକେ ନା ହେନ୍ତା ଲିଫ୍ଟ ନିନ, ବାକି ଇ ରିଲାଏନ୍ସରେ ଯେତେ ସୁବିଧା ଅଛେ ଦେଖିପାରୁଥିବେ ଆପଣମାନେ। ମୁଇଁ ଆପଣମାନଙ୍କୁ ଯେତେ ହେବା ନା ପୁରା ମଲ୍ଟା ସାରା ବୁଲାବି ଦେଖୁନ୍। ଆଉ ତଲେ ନା ବଟର୍ ଜିନିଷ୍, ବ୍ରେଡ୍ ଜିନିଷ୍, ହେ ସବୁ ଜିନିଷ୍ ଅଛେ। ଉପରେ ଏଇଟା ଦେଖୁନ୍, ସସ୍ ଅଛେ, ତାପରେ ସାଇଡ଼୍ରେ ଡ୍ରେସ୍ କପଡ଼ା ସବୁ ଜିନିଷ୍ ମାନେ ଅଛେ। ଆପଣମାନଙ୍କୁ ଧୀରେ ଧୀରେ ମୁଇଁ ଆଗକେ ଯାଉଁ ଦେଖାମି। ଏଇଟା ଦେଖୁନ୍ ମାୟୋନିସ୍, ଏଇଟା ମାୟୋନିସ୍ ନେବାର୍ ଥିଲା ତ ମାୟୋନିସ୍ ନେଉଛୁଁ। ଆଉ ଯେତେ ବି ମାର୍କେଟିଂ ଆମର୍ ଅଛେ, ମାର୍କେଟିଂ କରମୁ ଆରାମସେ। ଟ୍ରଲି ବାହାରେ ଥିସି। ଷ୍ଟାର୍ଟିଂରୁ ବିନା ମାସ୍କରେ ତ ଢୁକି ନି ଦିଅନ୍ ଏକ କଥା, ଦୁଇରେ ହ୍ୟାଣ୍ଡ ୱାଶ୍ ଦେବେ, ତାପରେ କରି ସାରିଲା ପରେ ସାନିଟାଇଜର୍ରେ ହାତ୍କେ ସଫା କରି ସାରିଲା ପରେ ମାସ୍କ ହିଁ, ବିନା ମାସ୍କରେ, ୱିଦାଉଟ୍ ମାସ୍କ ନୋ ଏଣ୍ଟ୍ରି ଅଛେ। ତ ମାସ୍କ ଲଗାବେ, ଆରାମସେ ଯିବେ। ବାହାରେ ଟ୍ରଲି ଥିବା, ଟ୍ରଲିକେ ଧରବେ ଆଉ ଆପଣମାନେ ନା କିନ୍ଦ୍ରି କିନ୍ଦ୍ରି ପୁରା ମସ୍ତ ସେ ପୁରା ମାର୍କେଟିଂ କରିପାରବେ। ଆଉ ଆପଣମାନେ ଦେଖିପାରୁଛନ୍ କେତେ ବଢ଼ିଆ ବଢ଼ିଆ ଜିନିଷ୍ ମାନେ ଇନ ଅଛେ, ଆଉ ବ୍ରାଣ୍ଡେଡ୍ ଆଉ ଭଲ୍ ଭଲ୍ ହିଁ ଜିନିଷ୍ ମାନେ ଅଛେ। ମୁଇଁ ତ ଗୋଟେ ଏନ୍ତା ୟୁଟ୍ୟୁବରଙ୍କର ଦେଖିଥିଲି କି ଆମେରିକାରେ ଏନ୍ତି ହିଁ ମଲ୍ ଥିଲା, ତ ମୁଇଁ ଭାବେ କି ଆମର୍ ଇଣ୍ଡିଆରେ ସାୟଦ୍ ଥିତା ବୋଲି। ଆଉ ମୁଇଁ ଯେତେ ବି ଜାଗା ଯାଇଛେଁ ନା, ଆମର୍ ଇ ଝାରସୁଗୁଡ଼ାରେ ବି ବୁଲିଛେଁ, ଇ ମଲ୍ ଏତ୍କି ମାନେ ସୁବିଧା ଆଉ ଏତ୍କି ମାନେ ଭଲ୍ ମୁଇଁ କିଛିରେ ନି ପାଇ। ଆଉ ରଏବାର୍ ଦିନ୍ ହେଲେ ଏତେ ଭିଡ଼, ବାପରେ ଭିଡ଼, କାଣା କହେବେ, ବହୁତ ଭିଡ଼ ହେସନ୍। ଆଉ ପୁରା ନା, ଯେତେବେଲେ ସାମାନରେ ଆପଣମାନେ ପେମେଣ୍ଟ କରବେ, ସେ ଜାଗାତେ ଏତେ ଭିଡ଼, କାଣା କହେବେ, ପୁରା ବହୁତ ଭିଡ଼ ରହେସନ୍ ଏଇ ଜାଗାରେ। ଆଉ ଅଫର୍ ମାନେ ବି ବହୁତ ବଢ଼ିଆ ବଢ଼ିଆ ଅଫର୍ ମାନେ ବି ହେଇଥିସି। ତ ଆପଣମାନେ ଯଦି ବି ରିଲାଏନ୍ସର ଜାଗାଟା ନି ଜାନିଥିବେ, ତ ମୋର୍ ଭିଡ଼ିଓ ଦେଖିକିରି ଆପଣମାନେ ଜାନିପାରୁଥିବେ। ଆଉ ସବୁ ଇ ଜାଗାଟା ଅଛେ ସରବାହାଲ, ସରବାହାଲ ଗୋକୁଲ କେକ୍ ଦୁକାନ ଆପଣମାନେ ଜାନିଥିବେ, ତ ହେ ପାଖେନ ହିଁ ଅଛେ। ଆଉ ଦେଖୁନ୍, ଇଟା ସବୁ ଜିନିଷ୍ରେ ଅଫର୍, ସବୁଥି ବଢ଼ିଆ ବଢ଼ିଆ ଅଫର୍ ମାନେ ଅଛେ। ଆଉ ବହୁତ ବଡ଼୍ ମଲ୍ ଅଛେ। ଆଉ ତାପରେ ଯେନେ ବି କିନି ତଲର୍ ସେକ୍ସନ୍ର କଥା କହୁଛେଁ, ଯେନେ ବି ଯାହା ବି ସବଜି ପତର୍ ଘିନିବେ, ଜାଣା ଚାଉଲ୍ ଚିନି, ତଲେ ଅଛେ ସେ ସେକ୍ସନ୍ଟା, ତ ତଲେ ଘିନିବେ। ତ କାଉଣ୍ଟର୍ରେ ତ ଯେତେବେଲେ ଇଏ ହେବା ହେବା, ବାକି ଯେନେ ୱେଟ୍ କରାହେସି ନା, ସେନେ ମସିନ୍ରେ ତାପରେ ବାରକୋଡ୍ ଦେଇଦେସନ୍। ତ ମୁଇଁ ଆମେରିକାରେ ଏନ୍ତେ ଦେଖିଥିଲି, ତ ମୁଇଁ ଭାବୁଥିଲି କି ଆମର୍ ଇନେ ବି ସାୟଦ୍ ମଲ୍ଟା ଥିତା। ତ ମୁଇଁ ଇ ମଲ୍ଟା ଯେତେବେଲେ ଫାର୍ଷ୍ଟ ଟାଇମ୍ ଗଲି ନା, ତ ଦେଖିଲି ପୁରା ସେମ୍ ଟୁ ସେମ୍, ତ ମତେ ବହୁତ ଖୁସ୍ ଲାଗଲା। ତ ମୁଇଁ ହେଲେ ଭାବଲି କି ଆପଣମାନଙ୍କର ସାଙ୍ଗେ ଏଇ ଭିଡ଼ିଓକେ ସେୟାର କରସିଁ। ଯଦି ବି ଆପଣମାନେ ବି ଇ ମଲ୍କେ ଯଦି ବି ନି ଆସିଥିବେ, ତ ଏନ୍ତେ ତ ଆଜିକାଲି ୟୁଟ୍ୟୁବ୍ରେ ସବୁ ଜିନିଷ୍ ଦେଖିକରି ହିଁ ସବୁ ଜିନିଷ୍ ଜାନି ପାରୁଛନ୍। ତ ଆମେ ହେଲେ କାଏଁ ୟୁଟ୍ୟୁବ୍ରେ ନି ଦେମା ଭିଡ଼ିଓଟା, ଲୋକ୍ ବି ଯେନ୍ଟା ଯେନ୍ ଜିନିଷ୍ଟା ନି ଜାନିଥିବେ ତ ଜାନିପାରବେ, ତ ସେମାନଙ୍କୁ ବି ସୁବିଧା ହେବା ଆସବାର୍କେ। ତ ଆପଣମାନେ ବି ଯଦି ବି ଇ ଭିଡ଼ିଓକେ ଦେଖୁଛନ୍, ଆଉ ଆପଣମାନଙ୍କର ଫ୍ୟାମିଲି ମେମ୍ବର ସାଙ୍ଗେ ଆଉ ଫ୍ରେଣ୍ଡମାନଙ୍କର ସାଙ୍ଗେ ବି ସେୟାର କରବେ, ସେମାନେ ବି ଯଦି ବି ନି ଦେଖିଥିବେ ନ, ତ ଦେଖିବେ ଆଉ ଆସବେ। ତ ସବୁ ଜିନିଷ୍ଟା ହେନ୍ତା ମୋବାଇଲ୍ ତ ହିଁ ଆଜକାଲ୍ ଡିଜିଟାଲ୍ ଦୁନିଆ ହେଇଗଲାନ ବୋଇଲେ ମୋବାଇଲ୍ ତ ହିଁ ସମସ୍ତେ ଦେଖିକରି ହିଁ ଆସୁଛନ୍। ତ ଆପଣମାନେ ଯେତେ ସେୟାର କରବେ ଭିଡ଼ିଓଟା, ହେତେ ଲୋକ୍ ଦେଖିପାରବେ। ତ ଏଟଲିଷ୍ଟ ଗୁଟେ ବି ତ ସେୟାର କରବେ ଆଉ ଫ୍ରେଣ୍ଡ ସର୍କଲ୍, ଫ୍ୟାମିଲି ମେମ୍ବର ସାଙ୍ଗେ। ଆଉ ଯେନ୍ମାନେ ସବସ୍କ୍ରାଇବ୍ ବି ନୁହେଁ କର, ତ କରୁନ୍। ଏନ୍ତା ବଢ଼ିଆ ବଢ଼ିଆ ଭିଡ଼ିଓ ମାନେ ଆପଣମାନେ ଆଗକେ ବି ଦେଖବାର୍କେ ପାଇବେ। ତ ଦେଖୁନ୍, ଇଟା କିନି କୁକର୍ ସେକ୍ସନ୍, ଆଉ କୁକର୍ର ରେଟ୍ ବି ବଢ଼ିଆ ଅଛେ। 1500, 1400, 900, 600, 500, ସବୁ ଟାଇପ୍ର ହିଁ ଅଛେ। ଆଉ ନନ୍ଷ୍ଟିକ୍ର ବି ଅଛେ, ଆଉ ନର୍ମାଲ୍ରଟା ବି ଅଛେ। ତ ମୁଇଁ ଇନେ ଦେଖୁଥିଲି କି ଗୁଟେ କୁକର୍ଟେ ନେବାର୍ ଲାଗି, ପୁରା ମିନି କୁକର୍। କାଁ କରବେ, ଦୁଇ ଜଣଙ୍କର୍ ଲାଗି ତ ବହୁତ ବଡ଼ଟା ଅଛେ ମୋର୍ ପାଖେ, ତ ମିନି କୁକର୍ ଗୁଟେ ନେବି ବୋଇଲେ। ତ ଇନେ ରେଟ୍ ଠିକ୍ ଠାକ୍ ଥିଲା, ବାକି ଆଜି ନାଇଁ କିଣିନ। ତ ଦେଖୁନ୍, ଆଉ ଇଟା ନା ପୁରା ବହୁତ ସଫା ସୁତରା ଜାଗା। ଆଉ ଅଲଗା ମଲ୍ ଥି ମାନେ ଯେନ୍ତା ଇଆଡ଼େ ସିଆଡ଼େ ସିଆଡ଼େ ପଡ଼ିଥିସି ନା, ଇନେ ହେନ୍ତା ନି ପଡ଼ିଥାଏ, ଆପଣମାନେ ଦେଖିପାରୁଥିବେ। ଦେଖୁନ୍, ଆଉ କାଁ କାଁଟା ଅଛେ ଆଗକେ, ଏନ୍ଜୟ କରୁନ୍। ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ।